ତ ଆଜି ମୁଇଁ ଆର୍ ମୋର୍ ସାଙ୍ଗ ଗାଡ଼ି ଧରିକିରି ବାହାରିଲୁ ବୁଲି। ଗୁଟେ ହାତେ ମୋବାଇଲ ଧରିଥିଲି। ଏନ୍ତା ବୋଲିଦେଲା କେ ଭେଣିଆ ଛେରି ପକାବାର ବି। ତାର୍ ଲାଗି ବାବୁକେ ଭୁର୍ତାବାର୍ ଲାଗି ବରା ସିଙ୍ଗଡ଼ା ଧରିକରି ବ୍ରିଜ ତଲକେ ଆଇଲୁ। ଡିକିନୁ ସବୁ ମାଲ ମସଲା ଚାଖନା ପତର ବାହାର କରିକରି ବ୍ରିଜ ତଲକେ ଗଲୁ। ଆସ୍କା ଫଟି ଗାଡ଼ି ନେ ଛାଡ଼ି ଫେର୍ ନେଇ ଆଇଲୁ। ଭାଇଲ୍ ନେଇ ନୂଆ ଗଲା ଗଲି ପୁରା ଡର ଡର ଲାଗି ଯାଉଥିଲା ନ। ପାଇଗଲା କେ ପୁରା କଲଜା ସୁରୁତ ଲାଗଲା। ତାରପରେ ହେନୁ ବ୍ରିଜ ତଲକେ ଉତରିଲୁ। ଅଧା ବାଟ ଉତରିଛୁ କି ନି ଯେ ସେଡୁ ପୁରା ଗଖା ମେଘଟେ ଢାପି ଆନିଥିଲା ନ। ଇ ଭେଣିଆ ତରେ ତରେ ଗଲା ବେଲକେ ମୁଇଁ ପୁରା ଶକ୍ତିମାନ ଭାବିକରି ପୁରା ପେନ୍ ପୁନା ଡେଗି ଡୁଗା କରି ପଲେଇ ଯାଇଥିଲି। ଇ ଜାଗାକେ ଦେଖିକରି ଗେସ୍ କର ଆଉ କମେଣ୍ଟ କର ଯେ ଆମେ କେନ୍କି ଆସିଛୁଁ ବୋଲିକରି। ଏଟା କେଁ କେଁ ଚିହ୍ନା ଦେଖିକରି ଆମେ ପୁରା ଡରି ମରିଥିଲୁ ନ। ଫେର୍ ଗୁଟେ ଟିକେ ଖେଲଲେ କରି ଦେଖଲୁ ଯେ ଶାମୁକାଟେ ବାହାରିଲା। ସରସରେ ମରସରେ ଉପରକେ ଚଢିଥିଲି କି ନାଇଁ ଯେ ସିଆଡୁ ପୁରା ଦୁକାଟେ ବଢ଼ିଆଟେ ଆଇଲା। ବୁଝା ଯେ ଇଆଡେ ପୁରା ଲେସଡ଼ି ଯାଉଥିଲା ନ, ସିଆଡୁ ଯେ ପୁରା ଦୁକା ପବନ ମାରି ଦଉଥିଲା ନ। ଇଆଡେ ବାଢି ବୁଢାରି ଖାଇ ବସମୁ ବୋଲୁଥିଲୁ କି ସିଆଡେ ପୁରା ଛିଚା ଦେହକେ ମାରି ବସଲା। ବର୍ଷା ବୁର୍ଷି ଯେନ୍ତା ଟିକେ ଛାଡି ବସଲା, ମାଲ ମସଲା ବାହାର କରିକରି ହେତକର ଗିଲି ବସୁ। ଦୁକାନ ବାଲା ଆସ୍କା ଫଟି ବୋଲିକରି ଆମକୁ ଥମ୍ସ ଅପ୍ ଧରେଇ ଦେଲା। ହେଟା ଟିକେ ଟିକେ ମାରଲୁ ଆର୍ ତରେ ତରେ ନା ଘରକେ ଉଡ଼ି ଆଇଲୁ।